ହେଲୋ ଫ୍ରେଣ୍ଡ, ସବକେ ଜୁହାର, ଜୟ ମା ସମଲେଇ ଆଉ ସବକେ ହ୍ୟାପି ରାଖୀ। ତ ଇଟା ଦେଲା ରାଖୀ ଦିନର ଭିଡିଓ। ଆଉ ଦେଖ, ଇନେ ନାନୀ ବହେନ ମାନେ ସଭେ ମାନେ ରେଡି ହେଇଗଲେନ ଆମକେ ରାଖୀ ବାନ୍ଧବାର୍ ଲାଗି, ଆଉ ସବୁ ମିଠା ମୁଠି ବି ରେଡି ହେଇଯାଇଛେ। ତ ଇଟା ମୋର୍ ବଡ଼ ଦିଦି ଏ, ସବୁନୁ ବଡ଼ ଦିଦି ଏ ସେ। ଆଉ ନାନୀ ବହେନ ମାନେ କହୁଛନ୍ ଯେ ତୁଇ ଆଲତି କରିକିନା ଟିକା ଫିକା ଲଗେଇଦେ, ଆଉ ତାର୍ ପରେ ଆମେ ଖାଲି ରାଖୀ ମାନେ ବାନ୍ଧମୁ, ତୁଇ ବଡ଼ ଆଉ ତୁଇ ଏକା ଏକା ସବୁ କରିଦେ କହିକିନା। ତ ଇଟା ଯେତେବେଲେ ସେ ଆଲତି କରୁଛେ ବେଲେ ବାକି ମାନେ ସଭେ ପଛଆଡ଼େ ଠିଆ ହେଇକିନା ଦେଖୁଛନ୍। ଆଉ ମୋର୍ ଭଞ୍ଜା ଭାଞ୍ଜି ମାନେ ଯେନ୍ ଅଛନ୍ କିନି, ଇମାନଙ୍କର୍ ଉସତ୍ କିଏ ଦେଖେ, ଯେନ୍ ହିସାବର ଖାଲି ମୋବାଇଲ ଧରି ଧରି ଭିଡିଓ କ୍ୟାମେରା କରୁଛନ୍ ଯେ ଆଉ ନି କହ। ତ ଇନେ ଆମେ ଆମର୍ ଘରେ ଅଛୁଁ ନଅଟା ଭାଇ ବହେନ, ଛଅଟା ଦିଦି ଅଛନ୍ ଆଉ ଆମେ ତିନ୍ ଭାଇ ଏଛେନ୍ ଘରେ ଅଛୁଁ। ସେଟା ଗୁଟେ ମୋର୍ ମାମୁଁର ବେଟା ଏ। ତ ଇନେ ମୋର୍ ଆଉ ଗୁଟେ ମଝିଆ ଦିଦି ନି ଆସି ତାପନେ, ତ ଇନେ ପାଞ୍ଚଟା ହିଁ ଅଛନ୍। ସଭେ ଥିଲେ ଘରେ ଟିକେ ବେଶୀ ଖୁସ୍ ଲାଗ୍ସି, ବାକି ସୁବିଧା ଅସୁବିଧା ତ ସବକରି ଲାଗିଛେ। ତ ଇନେ ଆମେ ଦୁକାନୁ ଇଟା ଆସିଥିନୁ ଆଉ ରାଖୀ ବାନ୍ଧବାର୍ ଲାଗି ସଭେ ବସି ଯାଇଥିନୁ ଆଉ ବହୁତ ମଜା ହିଁ ଲାଗୁଥିଲା। ଆଉ ମୁଇଁ ତ ଯେନ୍ ହିସାବର ଗୁଟେ ମିଠା ଖାଇଦେଲି ଯେ ହେ ଗୁଟେ ଦିନ ମନ୍ ଭରିଗଲା, ଆଉ ବିଲକୁଲ ଖାଇକେଁ ଯେ ମନ୍ ବି ନି ଲାଗୁଥିଲା। ତ ଇଟା ମୋର୍ ବଡ଼ ଦିଦି ବାନ୍ଧି ସାରଲା ବେଲେ ମୁଇଁ ତାକେ ଡାକୁଛେଁ, ତୁଇ ମୋର୍ ପାସ୍କେ ନ ପଲେଇ ଆ, ମୁଇଁ ଆଉ ଉଠି ନି ପାରେ କହୁଛେଁ। ଆଉ ଇନେ ମୁଇଁ ଜୁହାର କରୁଛେଁ। ତାର୍ ପରେ ଇଟା ମୋର୍ ସେ ମଝିଆ ଦିଦିନୁ ଇଟା ଆଉ ଗୁଟେ ସାନ୍ ଦିଦି ଏ, ତାର୍ ପରେ ଇଟା ମୋର୍ ନାନୀ ଏ। ଏନ୍ତା କରିକିନା ଜଣେ ଜଣେ ପରେ ଜଣେ ଜଣେ ସଭେ ବନ୍ଧା ବନ୍ଧି କଲେ ଆଉ ବହୁତ ବଢ଼ିଆ ଲାଗଲା। ସଭେ ଟକାଟୁକି ବି ହେଇଥିନୁ। ତାର୍ ପରେ ଫେର୍ ସଭେ ମିଶିକିରା ସବୁ ଭାଇ ବହେନ୍ ସାଙ୍ଗେ ଖାଏଲୁ। ତ ଇନେ ଦେଖ, ମୋର୍ ଭଞ୍ଜା ପୁରା ସାମ୍ନାନୁ ସେ ମୋବାଇଲ ଆଉ ଛାଡ଼ବାର୍ ନି, ଖାଲି ଭିଡିଓ କରବାର୍ ଥି ଲାଗିଛନ୍ ଯେ ଲାଗିଛନ୍, ସେ ଘାଏ ବି ମୋବାଇଲ ଛାଡ଼ବାର୍ ନି। ଇନେ ମୋର୍ ଦଦା ଯେ ଖାଲି ଗୋଡ଼କେ ଦେଖଉଛେ, ଆସ ମତେ ଜୁହାର କର, ଜୁହାର କର କହିକିନା ଲାଗିଛେ। କାଏଁଯେ ଇନେ ଯେତ୍କି ଭାଇ ବହେନ୍ ଅଛୁଁ ସବୁନୁ ବଡ଼ ତାପନେ ଆଏ। ତ ହେଥିର ଲାଗି ତାପନେ ଖାଲି ଗୋଡ଼ ଦେଖଉଛେ ଯେ ମତେ ଜୁହାର କର କହିକିନା। ତାର୍ ପରେ ଇଟା ମୋର୍ ଆଉ ଗୁଟେ ବହେନ୍ ଆଏ। ଏନ୍ତା କରିକିନା ତ ସଭେ ଗୁଟେ ପରେ ଗୁଟେ ଲାଗିଥିଲେ। ସିଆଡ଼େ ଦେଖ, ଖଟେ ବସିଛନ୍ ମୋର୍ ନୂଆ ଭାଟୋ, ଯେନ୍ଟା କି ଏଛେନ୍ ଏଛେନ୍ ମୋର୍ ନାନୀକେ ବିହା କରିଥିନୁ, ନାନୀକେ ତାପନେ ଆନି ଛାଡ଼ିଛନ୍, ଫେର୍ ଏଖେନ୍ ଖାଇ ପିଇକିରା ତାପନେ ତାକର୍ ଘର୍ ପଲାବେ। ମୋର୍ ଦଦାକେ ଦେଖ, ଏତେ ମିଠା ଖୁଏଇ ସାରଲା ପରେ ବି ତାର୍ ମନ୍ ନି ଭରବାର୍ ଯେ ସେ ମନ୍କେ ମନ୍ ଥାଲିନୁ ନଉଛେ ଆଉ ଖାଉଛେ। ଖାଏବାର୍ ଜିନିଷ୍ ଏଇଟା, ଏଇଟା ମଢ଼ାଲେ ହେବା କେଁ କହିକିନା ସେ ଖାଲି ତାର୍ ଖାଏବାର୍ ତିନ ଲାଗିଛେ। ଆଉ ଇଟା ଏଛେନ୍ ଯେନ୍ ବାନ୍ଧୁଛେ ନି କାଁ, ଇଟା ହଉଛେ ମୋର୍ ସବୁନୁ ସାନ୍ ବହେନ୍, ମାନେ କି ଏଛେନ୍ ଆମର୍ ଘରେ ଇ ସବୁନୁ ଛୋଟ୍ ଏ, ଆଉ ବହେନ୍ ଭିତରେ ଖାଲି ଇତାକେ ଏଛେନ୍ ବିହା କରବାର୍ ବାକି ଅଛେ। ତ ଇ ସାନ୍ ଏ ବେଲେ ସବୁନୁ ଇତା ମାନେ ପଛେ ହିଁ ବାନ୍ଧୁଛେ। ଆଉ ଆମେ ଇଟା ଯେନ୍ତା ବାନ୍ଧି ବୁନ୍ଧା ହେଇ ସାରସୁଁ କି କିନି, ଖାନା ପିନା ପଛେ କର୍ମା କହିକିନା ଆଘେ ଫଟୋ ଘିଚାବାର୍ ଲାଗି ସଭେ ପାଗଲ୍। ଆଉ ଜାନିଥିବ, ଏଛେନ୍ର ଟାଇମ୍ ଥି କିଛି ହଉ ନି ହଉ, ଲୋକ୍ ଫଟୋ ଘିଚେବାର୍ ଲାଗି ପୁରା ପାଗଲ୍। ଆଉ ଦେଖ, ମୁଇଁ ବେଶୀ ମିଠା ନି ଖାଏଁ ବେଲେ ହେନ୍ତା ଟିକେ ଟିକେ ଖାଲି ଖାଏଲି। ଆଉ ଇଟା ସବକେ ଯିଏ ସାନ୍ ଏ ବଡ଼୍ ଏ ହେ ହିସାବେ ଜୁହାର କରାକରି ହଉଛୁଁ। ତ ଇନେ ମୋର୍ ତିନିଟା ନାନୀ ଥିଲେ ଆଉ ଦୁଇଟା ମୋନୁ ଛୋଟ୍ ଆନ୍, ଇଟା ସବୁନୁ ସାନ୍ ବହେନ୍ ଏ।